ହ୍ୟାଲୋ ଗାଇଜ୍, ଏଛେନକା ଜୋରସୋରରେ ଗୁଟେ ଜିନିଷ୍ ଭାଇରାଲ ଚାଲିଛେ, ଆର୍ କାଲ୍ ରାତିନୁ ମୋର୍ ପାଖକେ ଫୋନ୍ ବି ଆସିଥିଲା, ଆର୍ ତାର୍ ଫଟୋ ବି ଆସିଥିଲା। ତ ଏଛେନ୍ ମୁଇଁ ସକାଲୁ ଗୁଟେ ଭିଡିଓଟେ ଦେଖିଲି, ଘଣ୍ଟେଶ୍ୱରୀ ମନ୍ଦିର ପାଖକେ ଗୁଟେ ବାଘଟେ ଆସିଛେ। ଯଦି ଆପଣମାନେ ସମ୍ବଲପୁରର ତ ଭିଡିଓକେ ଦେଖୁନ୍। ମୁଇଁ ବି ସମ୍ବଲପୁରର, ହେଥିର୍ଲାଗି ଭିଡିଓଟା ବନାବାର୍ ଲାଗି ଚାହିଁଲି। ତ ଘଣ୍ଟେଶ୍ୱରୀ ମନ୍ଦିରକେ ଯେନ୍ ବାଘଟା ଆସିଛେ କହୁଛନ୍, ହେଟା ସତ୍ ଆଏ କି ମିଛ୍ ଆଏ, ଆପଣମାନଙ୍କୁ ମୁଇଁ ସବୁ କହେମି। ତ ଭିଡିଓକେ ଏଣ୍ଡ ତକ୍ ଦେଖୁନ୍, ହେଟା ସତ୍ କି ମିଛ୍ ଯେ ଜାନିପାରବେ। ମୁଇଁ ଆପଣମାନଙ୍କୁ ସେ ଭିଡିଓଟା ଦେଖେଇ ଦଉଛେଁ। ଆକ୍ଚୁଆଲି ମନ୍ଦିରରେ ବାଘ ଚାଲବାରଟା ସତ୍ ଆଏ। ସେନ ଘଣ୍ଟି ଫଣ୍ଟି ଉଲା ହେଇଛେ ସେ ମନ୍ଦିରରେ ସବୁ, ଘଣ୍ଟେଶ୍ୱରୀ ବଲିକିରି ସମସ୍ତେ ସେନ କମେଣ୍ଟ ବି କରୁଛନ୍ ସେ ଭିଡିଓରେ। ତାର୍ ସ୍କ୍ରିନସଟ୍ ବି ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ। ବହୁତ ଲୋକ୍ ଘଣ୍ଟେଶ୍ୱରୀ ବୋଲି କମେଣ୍ଟ କରୁଛନ୍, ଆର୍ ଜଣେ ଦୁଇ ଜଣ ଘଣ୍ଟେଶ୍ୱରୀ ନୁହେଁ ବୋଲି କମେଣ୍ଟ କରୁଛନ୍। ହେଲେ ଆକ୍ଚୁଆଲି ଘଣ୍ଟେଶ୍ୱରୀ ଆଏ କି ନୁହେଁ? ଆକ୍ଚୁଆଲି ହଉଛେ ଘଣ୍ଟେଶ୍ୱରୀ ନୁହେଁ ଏଇଟା। ଯେନ୍ମାନେ ଘଣ୍ଟେଶ୍ୱରୀ ଯାଇଛନ୍, ଭଲସେ ଦେଖିଥିବେ, ଜାନିଥିବେ ଏଇଟା ଘଣ୍ଟେଶ୍ୱରୀ ନୁହେଁ। ଯେନ୍ମାନେ ଘଣ୍ଟେଶ୍ୱରୀ ମନ୍ଦିରକେ ଯାଇଛନ୍, ସେମାନେ ହିଁ ଜାନିପାରବେ। ଯେନ୍ମାନେ ଭଲସେ ଘଣ୍ଟେଶ୍ୱରୀ ମନ୍ଦିରକେ ଯାଇକିରି ଭଲସେ ଧ୍ୟାନରେ ଯେନ୍ମାନେ ଦେଖିଛନ୍, ସେମାନେ ଜାନିପାରବେ କି ଏଇଟା ଘଣ୍ଟେଶ୍ୱରୀ ନୁହେଁ ବୋଲି। ତ ଏଇ ଭିଡିଓଟା ହଉଛେ ଆକ୍ଚୁଆଲି ଉତ୍ତରାଖଣ୍ଡର ଗୁଟେ ଫେମସ୍ ମନ୍ଦିର ଗୋରଖାଲ। ତ ଆପଣମାନେ ଏଇଟା NDTVରେ ତାର୍ ଫଟୋ ସେୟାର ବି କରାହେଇଥିଲା, ମୁଇଁ ଆପଣମାନଙ୍କୁ ସ୍କ୍ରିନସଟ୍ ଲଗେଇ ଦଉଛେଁ, ଆପଣମାନେ ଦେଖିଦେବେ। ପୁରା ସଫା ସଫା ଲେଖା ହେଇଛେ କି ଇଟା ଉତ୍ତରାଖଣ୍ଡର ଗୁଟେ ମନ୍ଦିର ଆଏ ବୋଲିକିରି। ତ ଏଇଟା ଘଣ୍ଟେଶ୍ୱରୀ ନୁହେଁ ଆଏ। ତ ଆପଣମାନେ ଯେନ୍ମାନେ ଡରୁଛନ୍, କିଛି ଡରବାର ଦରକାର ନାଇଁନ। ଆମର୍ ଏରିଆକେ ଯେନ୍ମାନେ ବାଘ ପଲେଇ ଆସିଛେ ବୋଲି କହୁଛନ୍, କିଛି ଡରବାର ଦରକାର ନାଇଁନ। ତ ଏଇଟା ହଉଛେ ଉତ୍ତରାଖଣ୍ଡର ଗୁଟେ ଜାଗା ଆଏ। ତ ଯେନ୍ମାନେ ଡରୁଛନ୍, କିଛି ଡରବାର ଦରକାର ନାଇଁନ। ଯେନ୍ମାନେ ବି ଭିଡିଓଟାକେ ଦେଖୁଛନ୍, ନିଜର ପାଖର ଆଖର ଲୋକକୁ, ଆମର୍ ଘଣ୍ଟେଶ୍ୱରୀ ପାଖାପାଖି ସମ୍ବଲପୁର ଏରିଆର ଲୋକମାନଙ୍କୁ ସେୟାର କରିଦଉନ୍, ଯେନ୍ ଦ୍ୱାରା କି ସେମାନେ ଆଉ ନାଇଁ ଡରନ୍। ଆର୍ ଚ୍ୟାନେଲକେ ପହଲା କରି ଆଇଛନ୍ ବୋଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଜୁହାର, ଜୟ ମା ସମଲେଇ, ଜୟ କୋଶଲ।